ଆଜି ଦେଖାମା କେତେଟା ସୁଟ୍ ପିସ୍, ଯେନ୍ଟା କି ତାର ମାନେ 850 ଟଙ୍କାରୁ ନେଇକରି 2200 ଟଙ୍କା ତକ୍ ଅଛେ। ଦେଖୁନ୍, ଆଜି କେତେଟା ଦେଖାମା। ଦେଖୁନ୍, ଇ ସବୁ ଅଛେ ହାଇସ୍କୁଲ ୟୁନିଫର୍ମ ମାନେ। ଦେଖୁନ୍, ଇ ସବୁ ଦେଖିଦଉନ୍, ହାଇସ୍କୁଲ, ME ସ୍କୁଲର ୟୁନିଫର୍ମ ମାନେ ପୁରା ଫୁଲ୍ ଭେରାଇଟି ରଖିଛୁଁ। ଦେଖୁନ୍, ହାଇସ୍କୁଲର ୟୁନିଫର୍ମ ଦେଖୁନ୍, ଇ ସବୁ ଅଛେ ହାଇସ୍କୁଲ, ME ସ୍କୁଲର ୟୁନିଫର୍ମ ଭେରାଇଟି। ଦେଖୁନ୍, ହାଇସ୍କୁଲ, ME ସ୍କୁଲର ୟୁନିଫର୍ମ ମାନେ ସବୁ ରଖିଛୁଁ। ଦେଖୁନ୍, କେତେ ପ୍ରକାରର ୟୁନିଫର୍ମ, କେତେଟା ଡିଜାଇନର। ଆଜି ଷ୍ଟାର୍ଟ କର୍ମା। ଇଟା ସବୁ 850 ଟଙ୍କାରୁ ଭିଡ଼ିଓ ଷ୍ଟାର୍ଟ କର୍ମା, କିନ୍ତୁ ସ୍ପେଶାଲ ଭିଡ଼ିଓଟେ ଦେଖି ଦଉଛେଁ ଆଜି ୟୁନିଫର୍ମର। ତାରପରେ ଇଟା କେତେ ରେଞ୍ଜ ଭିତରେ ଅଛେ ଯେ ସେଟା ଦେଖମା, କେତେରୁ କେତେ ରେଞ୍ଜ ଭିତରେ ଅଛେ, ତାରପରେ ଭିଡ଼ିଓକେ ଷ୍ଟାର୍ଟ କର୍ମା। ଦେଖୁନ୍, ଯେନ୍ଟା ମୁଇଁ କହୁଥିଲି ହାଇସ୍କୁଲ ୟୁନିଫର୍ମ, ME ସ୍କୁଲର ୟୁନିଫର୍ମ, ଇଟା 1300 ଟଙ୍କାରୁ ଆରମ୍ଭ ହଉଛି, ମାତ୍ର 1300 ଟଙ୍କା। ଦେଖୁନ୍, ଇଆଡ଼େ ଦେଖୁନ୍, ଇତାର କମ୍ବିନେସନ୍ ଦେଖୁନ୍, ଇଟା ହଉଛି ଉନ୍ନି ପ୍ୟାଣ୍ଟର କମ୍ବିନେସନ୍, ଯେନ୍ଟା କି ତାର ମାନେ ମାତ୍ର 1300 ଟଙ୍କାରେ ହାଇସ୍କୁଲ, ME ସ୍କୁଲର ୟୁନିଫର୍ମ ମିଲି ପାରବା। ଦେଖୁନ୍, ପୁରା କ୍ଲିୟର ଫଟୋ କରୁଛେଁ। ଆଉ ଥରେ ଭିଡ଼ିଓ କରି ଫଟୋ ମାଗବାଟା ଆମକୁ ଅସୁବିଧା ହେଇଯାଉଛି, ଆମେ ଦେଇ ନାଇଁ ପାରବାର୍, ହେତାର୍ ଲାଗି ପୁରା କ୍ଲିୟର ଫଟୋ ଦେଉଛେଁ। ଦେଖୁନ୍, ଏଥିରେ ଜଣା ପଡୁଛେ କି ଉନ୍ନି ପ୍ୟାଣ୍ଟ କେନ୍ଟା ଆଏ। ଦେଖୁନ୍, ଇଟା ହଉଛି ଉପର ଟପ୍ କପଡ଼ା, ଇଟା ହଉଛି ମେରୁନ୍ ପ୍ୟାଣ୍ଟ। ଇଟା ହଉଛି ମାତ୍ର 1300 ଟଙ୍କା। ଇତାର ଦୁଇଟା ଭେରାଇଟି ଅଛେ। ଦେଖୁନ୍, ଇଟା ବି 1300 ଟଙ୍କା। ଦେଖୁନ୍, 1300 ଟଙ୍କା ଲେଖା ହେଇଛି। ଦେଖୁନ୍, ମାତ୍ର 1300 ଟଙ୍କା ME ସ୍କୁଲର ୟୁନିଫର୍ମ। ଦେଖୁନ୍, ମାତ୍ର 1300। ଇଟା ଦୁଇଟା ଗଲା। ତାରପରେ ଦେଖାମା, ଇଟା ତ ଆମର ସବୁବେଲେ ଦେଖା ଯାଏସି। ଦେଖୁନ୍, 1500 ଟଙ୍କାରେ। ଦେଖୁନ୍, ଇଟା ପୁତଲି ସେଟ୍ ମାନେ ଅଛେ, ଇତାର ପୁତଲି ସେଟ୍ର ବହୁତ ଅଛେ, ବାକି ଇଟା ୟୁନିଫର୍ମ ହିସାବରେ ମୁଇଁ ଦେଖେଇ ଦଉଛେଁ, ଯେନ୍ଟା କି ଜାନବାର କଥା କି ୟୁନିଫର୍ମର ସେଟ୍ ମଠା କଲର୍ ବି ଅଛେ ବୋଲି ମୁଇଁ ଦେଖେଇ ଦଉଛେଁ। ଦେଖୁନ୍, ଇଟା 1500 ଟଙ୍କା ଆସୁଛେ। ଦେଖୁନ୍, ଆର୍ ସବୁ ଡ୍ରେସ୍ ମେଟେରିଆଲରେ ସିପିଂ ଚାର୍ଜେସ୍ ଏକ୍ସଟ୍ରା ରହେବା। ଦେଖୁନ୍, ଇଟା ହଉଛି ହାଇସ୍କୁଲର। ଆଉ ଗୁଟେ ଦେଖେଇ ଦଉଛେଁ। ଦେଖୁନ୍, ଇଟା ME ସ୍କୁଲର ଏ, ଇଟା ବି ତାର ମାନେ 1500 ଟଙ୍କା ରହୁଛେ। ଦେଖୁନ୍, ଇତାର ବି ଉନ୍ନି, ଇଟା ଦେଖେଇ ଦଉଛେଁ, ଇ ଉନ୍ନି ସବୁ ଡ୍ରେସ୍ରେ ଏନ୍ତେ ହିଁ ଆଏବା, ଯେନ୍ ଡ୍ରେସ୍ରେ ଥିବା ଡିଜାଇନଟା ହେ ଡ୍ରେସ୍ରେ ହିଁ ଆଏବା। ଦେଖୁନ୍, ମାତ୍ର 1500 ଟଙ୍କା। ଦେଖୁନ୍, ଇଟା ହଉଛି ME ସ୍କୁଲର। ଇତାର ବାହାରେ ଏଖେନ୍ ଦେଖାମା, 2800 ତକ୍ ୟୁନିଫର୍ମ ଅଛେ। ଦେଖୁନ୍, ଇଟା ଗୁଟେ ଦେଖୁନ୍, ଇଟା ହଉଛେ 2800 ଟଙ୍କା ପଡୁଛେ। ଇଟା ଗୁଟେ ନୂଆ ଆନିଛୁ ୟୁନିଫର୍ମଟେ ପାଇଛୁଁ, ବହୁତ ମୁସ୍କିଲ ହେ ୟୁନିଫର୍ମର ଏତ୍କି ଭେରାଇଟି କଲର୍ ସେଟିଂ କରଲି। ଇଟା ମାତ୍ର 2800 ଟଙ୍କା। ଇଟା ଉପର ଟପ୍ ହେ, ଇଟା ଉନ୍ନି ହେ, ମେରୁନ୍ କଲର୍ର ପ୍ୟାଣ୍ଟ ଆସବା। ଦେଖୁନ୍, ଇଟା ବି ଗୁଟେ ୟୁନିଫର୍ମ ଦେଖାମା। ଦେଖୁନ୍, ହାଇସ୍କୁଲ ୟୁନିଫର୍ମ, ଇଟା ପଡୁଛେ ମାତ୍ର 1900 ଟଙ୍କା ସେଟ୍, ମାତ୍ର 1900 ଟଙ୍କା। ଇଟା ମଠାରେ ଗୁଟି ଅଛେ, ମେରୁନ୍ ପ୍ୟାଣ୍ଟ ଆଏବା, ମେରୁନ୍ ଉନ୍ନି ଆଏବା। ଇଟା ହଉଛେ 1900 ହେଲା। ଇଟା ଦେଖୁନ୍, ଇଟା ଦେଖାମା, 2000 ଟଙ୍କା ସେଟ୍ ଆସବା। ଇଟା ବି ହାଇସ୍କୁଲ ୟୁନିଫର୍ମ ହେ। ଇଟା ଗୁଟେ ନୂଆ ଡିଜାଇନଟେ ବନାଇଛେ, ମଠା କଲର୍ରେ ଚେକ୍ ଚେକ୍ ଅଛେ, ଗୁଟେ ଗୁଟେ ବୁଟି ଅଛେ, ଗୁଟେ ଗୁଟେ ମାଛ ଅଛେ। ହେଟା ମଠାରେ ମେରୁନ୍ କଲର୍ରେ କମ୍ବିନେସନ୍ ବନାଇଛେ, ମେରୁନ୍ କଲର୍ ପ୍ୟାଣ୍ଟ ଆଏବା, ମେରୁନ୍ କଲର୍ ଉନ୍ନି ଆସବା। ଦେଖୁନ୍, ଇଟା ବି ଯେନ୍ତା ଦେଖଉଛେଁ, ଇଟା ବି ସେମ୍ ଅଛେ, 2200 ଟଙ୍କାରେ। ଇଟା ବି ଏନ୍ତା ମଠା ମେରୁନ୍ର ଉନ୍ନି ଆଏବା। ଦେଖୁନ୍, ସବୁ ସେଟ୍ ମାନେ ରଖାହେଇଛେ, ଇଟା 2200 ଟଙ୍କା ଆସବା। ଦେଖୁନ୍, ଏ ସବୁର ଭେରାଇଟି ବହୁତ ରଖିଛୁଁ ଆମେ। ଆର୍ ଯାହାକେ ବି ଦରକାର ଅର୍ଡ଼ର କରୁନ୍, ନହେଲେ ତ ବହୁତ ଜଲ୍ଦି ସରି ବି ଯାଉଛି ଷ୍ଟକ୍। ଏଛେନ୍ ଦେଖୁନ୍, ଇ ସବୁ 850 ଟଙ୍କାର ଭେରାଇଟି ହେ। ଦେଖୁନ୍, 850 ଟଙ୍କାର ଭେରାଇଟି ପୁରା ଗଦା ଗଦା ରହୁଛେ। ଦେଖୁନ୍, ଇଟା ଦେଖୁନ୍, ପୁରା କ୍ଲିୟର ଜଣା ପଡୁଛେ। ଏ ସବୁ 850 ଟଙ୍କାର ଷ୍ଟାର୍ଟ ହେ। ଦେଖୁନ୍, ଏ ସବୁ ହଉଛେ ଉନ୍ନି ପ୍ୟାଣ୍ଟ ଇଟା ହେ। ଆମେ ଭିଡ଼ିଓ ଆନବାର୍ ଲାଗି ବହୁତ ଚେଷ୍ଟା କରସୁଁ, କିନ୍ତୁ ଆମକୁ ଟାଇମ୍ ନାଇଁ ହେବାର୍, ହେତାର୍ ଲାଗି ଆମେ କରିପାରସୁଁ। ଇଟା 850 ଟଙ୍କା ଷ୍ଟାର୍ଟ, 850 ଟଙ୍କାରୁ 2000। ଦେଖୁନ୍, ଏ ସବୁ ଭେରାଇଟି ମାନେ 850 ଟଙ୍କା ଆସୁଛେ, ମାତ୍ର 850 ଟଙ୍କା। ଆର୍ ଯିଏ ବି ନେବେ ଜଲ୍ଦି ଅର୍ଡ଼ର କରୁନ୍, ନା ତ ଆମନୁ ଭେରାଇଟି ବହୁତ ଷ୍ଟକ୍ ସରସି। ଦେଖୁନ୍, ଇଟା ବି 850 ଟଙ୍କା। ଦେଖୁନ୍, ଡିଜାଇନ ଦେଖୁନ୍, କେତେ ଭେରାଇଟିର ଅଛେ। ଇଟା ବି ଦେଖୁନ୍, 850 ଟଙ୍କାର ଭେରାଇଟି। ଦେଖୁନ୍, ପୁରା ଆମେ କ୍ଲିୟର ଫଟୋ ଉଠଉଛୁଁ, ଯେନ୍ଟା କି ତାର୍ ମାନେ ଆଉ ଥରେ ଆମକୁ ଫଟୋ ନା ମାଗବେ, ଆର୍ ଫଟୋ ମାଗଲେ ଆମେ ଦେଇ ନାଇଁ ପାରବାର୍। ଦେଖୁନ୍, 850 ଟଙ୍କାର କେତେ ଭେରାଇଟି ରଖିଛୁଁ ଦେଖୁନ୍। ଆମେ ତ ବହୁତ ଚେଷ୍ଟା କରୁଛୁଁ ଗ୍ରାହକମାନଙ୍କର ଲାଗି କି ନୂଆ ନୂଆ ଭିଡିଓ, ନୂଆ ନୂଆ ଜିନିଷ୍ ମାନେ ଆନବାର୍ ଲାଗି। ଦେଖୁନ୍, 850 ଟଙ୍କା ସବୁ ସେଟ୍। ଏଟା ବି ଦେଖୁନ୍, 850 ଟଙ୍କା ପଡୁଛେ ସେଟ୍ ମାନେ। ଏକ ସେ ଏକ ଡିଜାଇନ ଅଛେ ସେଟ୍ ମାନେ। ଦେଖୁନ୍, ମାତ୍ର 850। ଏଥିଲାଗି ଆମେ ଏନ୍ତା ଦେଖଉଛୁଁ କି ଭିଡିଓରେ ପୁରା ଜନା ପଡ଼ବା, ଆଉ ଥରେ ଫଟୋ ମାଗବାର୍ କେ ପଡ଼ଲେ ଆମେ ଦେଇ ନାଇଁ ପାରବାର୍। ଦେଖୁନ୍, ଏଟା ବି 850 ଟଙ୍କା ହଉଛେ ସେଟ୍। ପୁରା ଆମେ କ୍ଲିୟରଲି ଦେଖଉଛୁଁ, ଏଟା ଉନ୍ନି ପ୍ୟାଣ୍ଟ ହଉଛେ, ଏଟା ଟପ୍ କପଡ଼ା ହଉଛେ। ଦେଖୁନ୍, ଏଟା ସବୁ 850 ଟଙ୍କା। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ କମ୍ବିନେସନ୍। ଦେଖୁନ୍, 850 ଟଙ୍କାର ପାଖାପାଖି 20ରୁ 25ଟା ଡିଜାଇନ ଥିବା। ଦେଖୁନ୍, 850 ଟଙ୍କା ମାତ୍ର। ଏଟା ବି ଦେଖୁନ୍, 850 ଟଙ୍କାରେ ଭେରାଇଟି ଦେଖୁନ୍, ବହୁତ ଭେରାଇଟିର ଅଛି, ମାତ୍ର 850 ଟଙ୍କା ହେବା। ଏଟା ବି ଦେଖୁନ୍, 850 ଟଙ୍କା ହଉଛି। କଲର୍ କମ୍ବିନେସନ୍ ତ ପୁରା ବହୁତ ସୁନ୍ଦର ଲାଗୁଛେ। ଆଉ ବହୁତ ବହୁତ ସେଟିଂ କରୁଛୁଁ ଆମେ, ଏ ସବୁ ଆମ ନିଜର କଲା ସେଟିଂ ମାନେ। ଆଉ ଯାହାକି ଯଦି ବୁଲ୍କରେ ଦରକାର, ହୋଲସେଲରେ ଦରକାର, ଥୋକରେ ଦରକାର, ଆପଣ କଣ୍ଟାକ୍ଟ କରୁନ୍। ଆମ ନମ୍ବର ସ୍କ୍ରିନ୍ରେ ଶୋ ହଉଥିବା, ଆଉ ସେଇ ନମ୍ବରରେ କଣ୍ଟାକ୍ଟ କରୁନ୍। ଯାହାକି ହୋଲସେଲରେ ବି ଦରକାର, ଆମେ ଦେଇପାରମା। ଦେଖୁନ୍, ଏ ସବୁ 800 ଟଙ୍କାର ସେଟ୍ ମାନେ। ଦେଖୁନ୍, 800 ଟଙ୍କା ସବୁ ସେଟ୍ ମାନେ। ଦେଖୁନ୍, ଏଛେନ୍ ଦେଖାମା 1500ର ସେଟ୍ ମାନେ। ଦେଖୁନ୍, ପୁରା କେତେ କେତେ ଷ୍ଟକ୍ ରଖିଛୁଁ। ଦେଖୁନ୍, 1500ର ସେଟ୍ ମାନେ। ଦେଖୁନ୍, କଲର୍ ଦେଖୁନ୍, ଏ ସବୁ 1500 ହେ। ଆଉ ଏଟା ଗୁଟେ ଗୁଟେ କରି ଦେଖାମି, ଏଥିର୍ଲାଗି ଦେଖାମି ଗୁଟେ ଗୁଟେ କରି ଯେ ମାନେ ନେକ୍ସଟ ମାନେ ଆମକୁ ଯଦି ଫଟୋ ମାଗବେ ବେଲେ ଆମେ ଦେଇ ନାଇଁ ପାରୁ। ଦେଖୁନ୍, ଗୁଟେ ଗୁଟେ କରି ପୁରା କ୍ଲିୟର ଫଟୋ ଉଠଉଛେଁ। ଦେଖୁନ୍, ଏଟା ଦେଖୁନ୍, ମାତ୍ର 1500 ଟଙ୍କା ସେଟ୍। ଦେଖୁନ୍, ଏଟା ହଉଛେ ଡ୍ରେସ୍ କପଡ଼ା, ଏଟା ହଉଛେ ତାର୍ ଉନ୍ନି। ଏଟା ଗୁଟେ ଉନ୍ନି ଖୋଲି ଦଉଛେଁ, ଯେନ୍ଟା କି ତାର୍ ମାନେ ଜନା ପଡୁଛେ, ଯେନ୍ ପୁତଲି ଅଛେ, ହେଇ କଲର୍ ପୁତଲି ଅଛେ, ୟେଲୋ ଫୁଲ୍ ଅଛେ, ୟେଲୋର ପୁତଲି ଅଛେ। ଦେଖୁନ୍, ଇ ସବୁ ହଉଛେ ମାତ୍ର 1500 ଟଙ୍କା ସେଟ୍। ଦେଖୁନ୍, ପୁରା ସେଟିଂ ଜନା ପଡୁଛେ, ଆମେ ଏନ୍ତେ ହିସାବରେ ରଖୁଛୁଁ। ଦେଖୁନ୍, ଗୁଟେ ଗୁଟେ କରି ଦେଖଉଛେଁ। ଦେଖୁନ୍, ପୁରା ସେଟ୍ରେ ଜନା ପଡୁଛେ କି ଉନ୍ନି କେନ୍ଟା, ପ୍ୟାଣ୍ଟ କେନ୍ଟା। ଦେଖୁନ୍, ଦେଖୁନ୍, ଏତାନୁ ଆଉ ସୁନ୍ଦରରେ କେନ୍ତା କରି କର୍ମା ଭିଡିଓ କହୁନ୍। ତାପରେ ବି ଫଟୋ ମାଗବେ ବେଲେ ଆମେ ଦେଇ ନାଇଁ ପାରବା। ଏଟା 1500 ଟଙ୍କା ସେଟ୍। ଦେଖୁନ୍, 1500 ଟଙ୍କାରେ ଗଦା ଗଦା ସେଟ୍ ମାନେ ଅଛି। ସେଇଟା ସେମ୍ ହେ, ସେମ୍ ପ୍ୟାଟର୍ନ ଏଇଟା, ନା ଖୁଲୁ। ଦେଖୁନ୍ କି ଏଟା ବି ଦେଖୁନ୍, ସେମ୍ ପ୍ୟାଟର୍ନ ମାନେ ଅଛି। ଆମନୁ ଗୁଟେ ଗୁଟେ ପ୍ୟାଟର୍ନରେ କମ୍ ସେ କମ୍ ଚାରଟା ପାଞ୍ଚଟା ଲେଖା ଥିବା। ଦେଖୁନ୍, ଦେଖୁନ୍, ଆଉ ପ୍ୟାଣ୍ଟ ଉନ୍ନି ମାନେ ଚେଞ୍ଜ ଅଛି ବୋଲି ରଖା ହେଇଛି ଡବଲ ଡବଲ। ଦେଖୁନ୍, ଏଟା ବି 1500 ଟଙ୍କା ସେଟ୍। ଦେଖୁନ୍, ଏତ୍କି ବି ଖୁଲି ଦଉଛେଁ ମୁଇଁ, ଯେନ୍ଟା କି ଜନା ପଡ଼ବାର୍ କଥା, ହେଥିର୍ଲାଗି ମୁଇଁ ଖୁଲିକରି ଦେଖଉଛେଁ। ଦେଖୁନ୍, 1500 ଟଙ୍କା ସେଟ୍ ଏଟା ବି। ଦେଖୁନ୍, ପୁରା କ୍ଲିୟର ଜନା ପଡୁଛେ। ଏଟା ବି ସେମ୍ ପିସ୍ ହେ। ଏଟା ଦେଖୁନ୍, ସେମ୍ କଲର୍ ହେ, ବଟ୍ ରେଡ୍ କଲର୍ର ପ୍ୟାଣ୍ଟ ଉନ୍ନି ଅଛି। ଦେଖୁନ୍, ଏଟା ରେଡ୍ କଲର୍ର ପ୍ୟାଣ୍ଟ ଉନ୍ନି ଅଛି। ପୁରା ଖୁଲିକେ ଦେଖଉଛେଁ ଏଇଠି। ଦେଖୁନ୍, ମାତ୍ର 1500 ଟଙ୍କା। ଦେଖୁନ୍, ପୁରା କ୍ଲିୟରଲି ଫଟୋ ଉଠା ହଉଛି। ମାତ୍ର 1500 ଟଙ୍କା ପଡୁଛି। ଆଉ ଯିଏ ବି ନେବେ, ଯେନ୍ଟା ବି ନେବେ, ଟିକେ ସ୍କ୍ରିନସଟ୍ ମାରିକରି ପଠଉନ୍, ତାର୍ ପରେ ବି କଲ୍ କରୁନ୍, ଆମେ ଜାନି ପାରମା। ନା ତ ଆମେ ଏତ୍କି ଏତ୍କି ଅର୍ଡ଼ର ହଉଛେ, ଏତ୍କି ଭିଡ଼ ହଉଛେ ଯେ ଆମେ ଦେଖି ବି ନାଇଁ ପାରବା। ଦେଖୁନ୍, ଏଟା ବି ଦେଖୁନ୍, 1500 ଟଙ୍କାରେ ସେଟ୍ରେ ଆମେ ପୁରା କ୍ଲିୟର ଫଟୋ ଦଉଛୁଁ, ଯେନ୍ଟା କି ତାର୍ ମାନେ ଆଉ ଥରେ ଉଠାବାର୍ କେ ନାଇଁ ପଡ଼େ ଫଟୋ। ଦେଖୁନ୍, ଏଟା ଗୁଟେ ଦେଖୁନ୍, ମେରୁନ୍ରେ ଅଛି, ୟେଲୋ କମ୍ବିନେସନ୍। ଦେଖୁନ୍, ପୁରା ଖୁଲିକରି ଫଟୋ ଦେଖଉଛେଁ। ଦେଖୁନ୍, ଦେଖୁନ୍, ମାତ୍ର 1500 ଟଙ୍କା ସେଟ୍। ଏଟା ଉନ୍ନି। ଏଟା ଗୁଟେ ଦେଖୁନ୍, ୟୁନିକ୍, ପୁରା ସୁନ୍ଦର ଅଛି। ଇ ସବୁ ଜିନିଷ ମାନେ ନାଇଁ ମିଲେ। ଦେଖୁନ୍, ଦେଖୁନ୍, ମାତ୍ର 1500 ଟଙ୍କାରେ ସେଟ୍ ମାନେ। କିନ୍ତୁ ଇତାର ଡିଜାଇନ ଦେଖୁନ୍, ହ୍ୱାଇଟ୍ରେ ଅଛି, ଦୁଇ ପ୍ରକାରର ଅଛି। ହ୍ୱାଇଟ୍ ହେ, କିନ୍ତୁ ଗୁଟେ ଟେରାକୋଟାରେ ଅଛି, ଗୁଟେ ଫୁଲରେ ଅଛି। ଦେଖୁନ୍, ସେମ୍ ଡିଜାଇନ ହେ, ଏଟା ନାଇଁ ଖୁଲେ। ଦେଖୁନ୍, ଏଟା ଟେରାକୋଟାରେ ଅଛି, ଏଟା ଫୁଲରେ ଅଛି। ସେଇ ସେମ୍ ଡିଜାଇନ ହେ, 1500 ଟଙ୍କା। ଇ ଯେତେ ଟେରାକୋଟା ଦେଖୁଛେ, ସବୁ 1500 ଟଙ୍କା ହେବା। ଦେଖୁନ୍, ଏଟା ଖୁଲି ଦଉଛେ, ଦେଖିଦେମା। ଏଟା ଟେରାକୋଟାରେ ଥିଲା, ଏଟା ଚକ୍ରରେ ଅଛି, ଝୁଟି ଫୁଲରେ ଅଛି। ଦେଖୁନ୍, ରେଟ୍ ଏକା ହେ। ଦେଖୁନ୍, ସେଠି ଝୁଟି ଫୁଲ ଅଛି ବୋଲେ ସେ ଉନ୍ନି ଦଉଛେ, ସେଟା ଟେରାକୋଟା ଅଛି, ଉନ୍ନି ଟେରାକୋଟା ଅଛି। ଏଟା ଗଲା। ତାପରେ ଇଟା ଗୁଟେ ଦେଖୁନ୍, ବ୍ଲାକ୍‌ରେ ରେଡ୍ ଅଛେ, ଦେଖେଇଦେଲି ଗୁଟେ। ଇଟା ବି ଦେଖୁନ୍, ବ୍ଲାକ୍‌ରେ ରେଡ୍। ଆମର୍‌ନ ପୁରା ଗଦା ଗଦା ରହିଛେ। ଆମେ ଯେନ୍ଟା କହୁଛୁଁ, ଗୁଟେ ଗୁଟେ କଲର୍‌ର 10-10 ପିସ୍ ଆନୁଛୁ। ଦେଖୁନ୍, ହେଟା ହିଁ ବାହାରଲାନ, ଦେଖୁନ୍, ହେଟା ବି ବାହାରଲାନ। ଆମେ ଗୁଟେ ଗୁଟେ କଲର୍‌ର 10-10 ପିସ୍ ଆନି ପାରୁଛୁଁ। ଦେଖୁନ୍, ଇଟା ବି ଦେଖିଥିଲି, ହାଇସ୍କୁଲ ୟୁନିଫର୍ମଟା ଦେଖିଥିଲି, ଫେର୍ ବି ଦେଖେଇ ଦଉଛେଁ। ଦେଖୁନ୍, ହାଇସ୍କୁଲ ୟୁନିଫର୍ମଟା ଦେଖୁନ୍, ଇଟା ବି ଦେଖେଇଥିଲି ଏହେନ୍। ଦେଖୁନ୍, ସେମ୍ ଇଟା ଗୁଟେ ଦେଖେଇ ଦଉଛେଁ, ବ୍ଲାକ୍‌ରେ ୟେଲୋ କମ୍ବିନେସନ୍‌ର। ଦେଖୁନ୍, ଗୁଟେ ଗୁଟେ ସେଟ୍ ମନୁ 10-10 ପିସ୍ ଷ୍ଟକ୍ ରହୁଛେ, ହେତାର୍ ଲାଗି ଆମେ ହୋଲସେଲ୍‌ରେ ବି ରିଟେଲ୍‌ରେ ବି ବିକି ପାରୁଛୁଁ। ଦେଖୁନ୍, ଦେଖୁନ୍, ହେଲା। ଇଟା ଦେଖାମା 2000 ଟଙ୍କା ସେଟ୍। ଦେଖୁନ୍, ଇଟା ସବୁ 2000 ଟଙ୍କାର ସେଟ୍, ଯେନ୍ଟା କି ବ୍ଲାକ୍ ରେଡ୍ କମ୍ବିନେସନ୍ ହେ। ବ୍ଲାକ୍ ଉନ୍ନିରେ ବର୍ଡର ରେଡ୍ ଅଛେ, ବ୍ଲାକ୍ ପ୍ୟାଣ୍ଟ ଅଛେ। ଦେଖୁନ୍, ସବୁ ଦେଖେଇ ଦଉଛେଁ। ତାର୍ ବାହାରେ ବି କନଫ୍ୟୁଜ୍ ହେବେ, ତାର୍ ବାହାରେ ବି ପଚରାବେ, ଆଜ୍ଞା, ଇଟା କଲର୍ କେନ୍ଟା ଏ? ଉନ୍ନି କହିଲେ ବି ଆମେ ଆଉ କାଣା କହେମା? ଦେଖୁନ୍, ଇଟା ବି ଦେଖୁନ୍, ବ୍ଲାକ୍ ରେଡ୍ ଅଛେ କମ୍ବିନେସନ୍। ଦେଖୁନ୍, ଡିଜାଇନ୍ ଦେଖୁନ୍, ହେଲା। ଇଟା ଯେନ୍ ସବୁଥି ଦେଖେଇ ଦଉଛେଁ ପ୍ୟାଣ୍ଟକେ, ଏ ସବୁ 2000 ଟଙ୍କା ସେଟ୍ ପଡୁଛେ। ଆର୍ ସବୁଥିରେ ସିପିଂ ଚାର୍ଜେସ୍ ଏକ୍ସଟ୍ରା ଲାଗୁଛେ। ଅଲ୍ ଇଣ୍ଡିଆ ଆମର୍ ଡେଲିଭରି ହେଇପାରୁଛେ, 2ରୁ 3 ଦିନ ତକ୍ ଭିତରେ ପହଞ୍ଚି ବି ଯାଉଛେ। ଦେଖୁନ୍, ଏ ସବୁ 2000 ଟଙ୍କା ସେଟ୍ ମାନେ ଦେଖଉଛେ। ଦେଖୁନ୍, ଏଟା ଦେଖୁନ୍, ଏକ ସେ ଏକ ଡିଜାଇନ୍ ଆନିଛୁଁ 2000 ଟଙ୍କା ସେଟ୍‌ରେ। ଦେଖୁନ୍, ଦେଖୁନ୍, 2000 ଟଙ୍କା ସେଟ୍। ପୁରା କ୍ଲିୟର ଫଟୋ କରାହଉଛେ, ଏଥିଲାଗି କି ଆଉ କେ ଫଟୋ ମାଗବେ ବେଲେ ଆମେ ଦେଇ ନାଇଁ ପାରବାର୍। ଦେଖୁନ୍, ପୁରା କ୍ଲିୟରଲି ଜଣା ପଡୁଛେ କି କେନ୍ଟା କେନ୍ କମ୍ବିନେସନ୍‌ରେ ଅଛି। ଦେଖୁନ୍, କମ୍ବିନେସନ୍ ଦେଖୁନ୍, ପୁରା ଏକ ସେ ଏକ ଡିଜାଇନ୍ ଅଛି। ଦେଖୁନ୍, କମ୍ବିନେସନ୍ ମାତ୍ର 2000 ଟଙ୍କା। ପୁରା ଅଫିସିଆଲି ଜେଣ୍ଟଲ୍ କଲର୍ ମାନେ। ଦେଖୁନ୍, କେତେ ଜଣ କହେସନ୍, ଆଜ୍ଞା, ହ୍ୱାଇଟ୍‌ରେ ଆନୁନ୍, ହ୍ୱାଇଟ୍‌ରେ ଆନୁନ୍, ହ୍ୱାଇଟ୍‌ରେ ଆନୁନ୍। ଆମର୍ ଅଫିସିଆଲି ପ୍ୟାଟର୍ନ ମାନେ ଅଛେ ବୋଲି, ଅଫିସ୍ ଯିବାର ଆଇବାର ଲାଗି କହୁଛନ୍ ବୋଲି ଆମେ ହ୍ୱାଇଟ୍‌ରେ ବି ଆନୁଛୁଁ। ତାର୍ ବାହାରେ ହ୍ୱାଇଟ୍‌ର ଗୁଟେ ସେଟିଂ କରୁଛୁଁ, ଯେନ୍ଟା କି ତାର୍ ମାନେ ଆସନ୍ତା ଭିଡ଼ିଓରେ ପାଖାପାଖି 10ରୁ 15ଟା ଡିଜାଇନ୍ ଖାଲି ହ୍ୱାଇଟ୍‌ରେ ବି ଦେଖାବେ। ଦେଖୁନ୍, 10ରୁ 15ଟା, କମ୍ ସେ କମ୍ 10ଟା ଡିଜାଇନ୍ ହ୍ୱାଇଟ୍‌ରେ ଦେଖାବାର୍ ଲାଗି ଚେଷ୍ଟା କରୁଛେଁ। ଦେଖୁନ୍, ଦେଖୁନ୍, ମାତ୍ର 2000 ଟଙ୍କା ସେଟ୍ ପଡୁଛେ। ଦେଖୁନ୍, ଇଟା ବି ଦେଖୁନ୍, ମାତ୍ର ରାମା ବ୍ଲୁରେ ରାମା ଗ୍ରୀନ୍, ମାତ୍ର 2000 ଟଙ୍କା ସେଟ୍। ଇଟା ଗୁଟେ ଦେଖୁନ୍, ପିଙ୍କରେ ଗ୍ରେର କମ୍ବିନେସନ୍। ଦେଖୁନ୍, ମାତ୍ର 2000 ଟଙ୍କା ସେଟ୍।